ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ମୁଇଁ ରୀନା ଯାଦବ ସ୍ୱାଗତ କରୁଛେଁ ଆପଣମାନକେ ଫିର୍ ଗୁଟେ ନୂଆ ଭିଡିଓକେ। ଆଉ ଦେଖୁନ୍, ଇଟା ଆମେ ବାହାରି ଗଲୁନ, ଆମେ ଯାଉଛୁଁ ବଲାଙ୍ଗୀର। ଆର୍ ବଲାଙ୍ଗୀର କାହିଁ ଯାଉଛୁଁ କାଣା, ଆପଣମାନେ ଭିଡିଓରେ କଣ୍ଟିନ୍ୟୁ ରହୁନ୍, ସବୁ ଜାନିପାରବେ। ଆମେ ବଲାଙ୍ଗୀର ଇଟା ପହଞ୍ଚି ଗଲୁନ ଦେଖୁନ୍। ଆଉ ଇ ଭିଡିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରିଦେବେ। ଆଉ ଇଟା ଆମେ ଆମର୍ ନିନିକେ ଦେଖି ଗଲୁ, ଆଉ ଆମର୍ ନିନି ମାର୍କେଟିଂ କରବାର୍ ଥିଲା, ତ ଫିର୍ ଆମେ ଆସ୍ଲୁ ବିଶାଲ ମେଗା ମାର୍ଟ ଆମେ ଆସ୍ଲୁ ଇଟା। ଆଉ ଇନ ଦେଖୁନ୍, ବହୁତ୍ ସାମାନ, ପୁରା ବହୁତ୍ ବଢ଼ିଆ ବଢ଼ିଆ ସାମାନ ମାନେ। ଆଉ ଇନ କିନି ସବୁ ଅଫର୍ ଚାଲୁଥିସି, ସବୁଥିରେ ଅଫର୍ ଚାଲୁଥିସି, ଖାନା ପିନା, ତାପରେ ଡ୍ରେସ୍ ପଟା, ତାପରେ ସେ ମିକ୍ସଚର୍ ଗ୍ରାଇଣ୍ଡର, ସବୁଥିରେ ଅଫର୍ ଚାଲୁଥିସି। ତ ଇନ କହୁଥିସନ୍ ବି, ତ ମୁଇଁ ଇଟା ମ୍ୟୁଟ୍ କରିଦେଇଛେଁ। ଆଉ ମୁଇଁ ଭଏସ୍ ଓଭର୍ ଦଉଛେଁ। ତ ଦେଖୁନ୍, କେତେ ସାମାନ, ପୁରା ବହୁତଟି ସାମାନ, ସବୁ ସାମାନ ଇନ ମିଲି ଯାଏସି। ଆଉ ଆମର୍ ନିନିକେ କହେଲି କି ଦୁକାନ୍‌କେ ଯାଉଁ ବୋଲିକରି ଯେ ସେ ଇନକେ ଯାଉଁ ବଏଲା ଆର୍ କହେଲା, ବିଶାଲ ମେଗା ମାର୍ଟ। ଇଟା ଅଛେ କିନି, ବଲାଙ୍ଗୀର ପୁଲିସ୍ ଥାନା ସାମନାରେ ଅଛେ। ତ ଇନ ସବୁ ସାମାନ ଦେଖୁନ୍, ଚପଲ ମାନେ ବି, ପ୍ୟାଣ୍ଟ ସାର୍ଟ ଛୁଆମାନଙ୍କରଟା ବି, ବଡ଼ ଜେନ୍ଟସ୍ ମାନଙ୍କରଟା ବି, ସମସ୍ତଙ୍କରଟା ବଢ଼ିଆ ବଢ଼ିଆଟା ମିଲି ଯାଏସି ଇନ। ଆର୍ ସବୁଥିରେ ଅଫର୍ ଚାଲୁଥିସି। ଆଉ ଦେଖୁନ୍ ଇଟା, ଆଗକେ ଆପଣମାନେ ଭିଡିଓ ଦେଖିଉନ୍, ବହୁତ ବଢ଼ିଆ ଜିନିଷ୍ ମାନେ। ଆଉ ଆମର୍ ନିନିକେ ଘିନି ସାରଲା ପରେ ଫିର୍ ଆମେ କିନି ହୋଟେଲକେ ଗନୁ, ଖାଇ ଖୁଆ କରି ଫିର୍ ଆମର୍ ନିନିକେ ତାର୍ ହଷ୍ଟେଲକେ ନେଇକରି ଛାଡ଼ଲୁ। ଆଉ ତାର୍ ପରେ ଫିର୍ ଆମେ ବାହାରି କରି ଆସ୍ଲୁ। ଆଉ ଇନ କିନି କିଚେନ୍‌ର କିନି ମତେ ସେ ଟର୍କିସ୍ ଟାୱେଲ୍ ଆନବାର୍ ଥିଲା, ତ ମୁଇଁ ଇନ ଦେଖୁଥିନି। ଆଉ ଇନ ଦେଖୁନ୍, ଡଲ୍ ମାନେ ଛୁଆମାନଙ୍କରଟା ବହୁତ ବଢ଼ିଆ ବଢ଼ିଆଟା ମାନେ ସଜାବାର୍ ଲାଗି ବହୁତ ସୁନ୍ଦର ଦିଶସି। ତ ଇନ ମୁଇଁ ଇଟା ଟିକେ ଟିକେ ଇନ ଭିଡିଓ କରିଛେଁ, ବେଶୀ ବି ଭିଡିଓ ନାଇଁ କରି। ତ ଇଟା ଛୁଆମାନଙ୍କରଟା ଦେଖୁନ୍, ଖେଲଣା ମାନେ, ଆମ୍, ବଢ଼ଲ୍ ହେନ୍ତାଟା ମାନେ ସବୁ ଅଛେ। ତ ବହୁତ ହିଁ ବଢ଼ିଆ ଲାଗୁଥିଲା ସାମାନ ମାନେ ସବୁ ଦେଖୁନ୍। ତ ମୁଇଁ ହେନ୍ତା ବି ବେଶୀ ସାମାନ ନାଇଁ କିନି, ନିନି ଲାଗି ସବୁ କିଣା ହେଲା। ଆଉ ଫିର୍ ତ ଯିମି ବଏଲି ମୁଇଁ, ଆଉ କିନି ନାଇଁ କିନିନ। ମୋର୍ ଲାଗି ବେଶୀ ସାମାନ ନାଇଁ କିନି, ନିନି ଲାଗି ସବୁ ସାମାନ କିନ୍ଲୁ ଆମେ। ଆଉ ଦେଖୁନ୍, ଛୋଟ୍ ଛୋଟ୍ ଟର୍କିସ୍ ଟାୱେଲ୍ ମାନେ କିଚେନ୍‌ର ଲାଗି ଇଟା ମୁଇଁ ବାଛୁଥିଲି। ତ କେନ୍ଟା 49 ଟଙ୍କା, କେନ୍ଟା 30 ଟଙ୍କା, କେନ୍ଟା 40 ଟଙ୍କା, ହେନ୍ତା ସବୁ ଥିଲା। ଦେଖୁନ୍, ବହୁତ ବଢ଼ିଆ ଲାଗ୍ସି ବାସନ୍ ପତର୍ ପୁଛାପୁଛି କରବାର୍ ଲାଗି ବି, ସେଥିର୍ ଲାଗି ମୁଇଁ ସେଟା ଦୁଇଟା ଆନ୍ଲି। ଆଉ ଇଟା ଉପରକେ ଦେଖୁନ୍ ଯାଉଛୁଁ ଆମେ। ଆଉ ଖାନା ପିନାର ସବୁ ଜିନିଷ୍ ମାନେ ଛୁଆମାନଙ୍କରଟା ସବୁ ଥିଲା। ତ ସେଟା ବିସ୍କେଟ୍ ହେଟା ମାନେ ସବୁ ଆନବାର୍ ଥିଲା, କେକ୍, ବିସ୍କେଟ୍, ମ୍ୟାଗି, ସବୁ ଇ ଜିନିଷ୍ ମାନେ ସବୁ। ତ ହେଟା କିନି ଆମେ ଆନ୍ଲୁ ଫେର୍। ଆଉ କିନି ଇଟା ଜେନ୍ଟସ୍ ମାନଙ୍କରଟା ଦେଖୁନ୍, ସବୁ ପ୍ୟାଣ୍ଟ ସାର୍ଟ ମାନେ ସବୁ ଇଥିରେ ବି ଅଫର୍ ଚାଲୁଥିଲା, ଗୁଟେ ସାର୍ଟରେ ଗୁଟେ ଫ୍ରି ଥିଲା। ଆଉ ପ୍ୟାଣ୍ଟ ମାନେ ବି ଗୁଟେ ପ୍ୟାଣ୍ଟରେ ଗୁଟେ ପ୍ୟାଣ୍ଟ ଫ୍ରି ଥିଲା, ଜିନ୍ସ ମାନେ। ତ ଇଟା ଦେଖୁନ୍, ଆଉ ସେ ଆମର୍ ବାବୁ ଦୁଇଟା କେନ୍ ସାଇଡ୍‌କେ ରହିଯାଇଥିସନ୍, ସେମାନେ କାଣା ତାକର୍ ସାର୍ଟ ମାନେ କାଣା ବଛା ବୁଛି କରୁଥିସନ୍, ଆର୍ ଆମେ, ଆମର୍ ନିନି ଆର୍ ମୁଇଁ ପରେ ଆମେ ଗୁଟେ ସାଇଡ୍‌ରେ ରହିଯାଇଥିସୁଁ। ତ ଦେଖୁନ୍ ଇଟା, ଆଉ ସବୁ ସାମାନ ଇନଟା ଭଲ୍ ଲାଗ୍ସି। ଆଉ ଏନ୍ତା ଇନ କିନି ଇଟା ବିଶାଲ ମେଗା ମାର୍ଟ ବୋଲି ଅଛି, ଫିର୍ ହେ ଷ୍ଟାଇଲ୍ ବଜାର ଅଛି, ବହୁତଟି ବଜାର ମାନେ ଏନ୍ତା ଅଛି ବଲାଙ୍ଗୀରନ। ଆଉ ଦୁକାନ ମାନେ ବି ଅଛି, ବହୁତ ବଢ଼ିଆ ଦୁକାନ ମାନେ ସବୁ ଅଛି, ସବୁ ଜିନିଷ୍ ବି ବଢ଼ିଆ ବାହାରସି ବଲାଙ୍ଗୀରଟା, ଯେନ୍ଟା କି ଆମର୍ ପାଟନାଗଡ଼ରୁ 40 କିଲୋମିଟର। ଆଉ ଆମର୍ ପାଟନାଗଡ଼ନ ହେତେ ବେଶୀ ଆମେ ମାର୍କେଟିଂ ନି କରୁ, ଆମେ ବଲାଙ୍ଗୀର ଯାଏସୁଁ। ଆମର୍ ହସ୍ପିଟାଲ ବି ବଲାଙ୍ଗୀର, ହସ୍ପିଟାଲ କାମରେ ବି ବଲାଙ୍ଗୀର, ଆଉ କିନି ମାର୍କେଟିଂ ବି ବଲାଙ୍ଗୀର ଆମେ ଯାଏସୁଁ। ତ ଦେଖୁନ୍, ଇନ ବଢ଼ିଆ ବଢ଼ିଆ ସାମାନ ମାନେ ଥିଲା। ଇଟା କିନି ସେ ଗ୍ୟାସ୍ ଚୁଲା, ମିକ୍ସଚର ଗ୍ରାଇଣ୍ଡର, ତାର୍ ପରେ ପ୍ରେସର କୁକର୍, ଇ ଜିନିଷ୍ ମାନେ ସବୁ ଥିଲା। ତ ମୁଇଁ ହେଟା ହେନ ଦେଖୁଥିନି। ଆଉ ଇଟା ଫିର୍ ଘେ ଆମେ ପଲେଇ ଆସ୍ଲୁନ 3 ନମ୍ବର ଷ୍ଟେୟାରକେ। ତ ଇନ ବିସ୍କେଟ୍, ମ୍ୟାଗି, ସବୁ ଜିନିଷ୍, ଇନ ରାସନ ସାମାନ ବି ସବୁ ମିଲୁଥିଲା, ଚାଉଲ୍, ଦେଲ୍, ତେଲ୍, ସବୁ ଜିନିଷ୍ ଇନ ଥିଲା। ଦେଖୁନ୍ ଇଟା। ମୁଇଁ ବେଶୀ ନାଇଁ କରି ଭିଡିଓ, ଟିକେ ଟିକେ ନ କରିଛେଁ, ବେଶୀ କରିଥିଲେ ତ ଆଉ ଲମ୍ବା ହେଇଯାଇଥିତା ଭିଡିଓ। ତ ଦେଖୁନ୍ ଇଟା, ଆଉ ଯେନ୍ ଯେନ୍ଟା ବି ସାମାନ ଆନବାର୍ କଥା ଆମେ ଆନ୍ଲୁ, ଆଉ ଦୁକାନ୍‌କେ ନାଇଁ ଯାଇନ, ଇନୁ ଏକା ସବୁ ଧରି ଆସ୍ଲୁନ ସାମାନ ଆମର୍ ନିନିର୍ଟା ସବୁ। ଆଉ ଇଟା ତାର୍ ପରେ କିନି ଆମେ ଯାଉଛୁଁ ଗୁଟେ ହୋଟେଲରେ ଖାଇବାର୍ ଲାଗି ଇଟା ଯାଉଛୁଁ, 1 ବାଜି ଯାଇଥିଲାନ। ଆଉ ଇଟା କିନି ଯେନ୍ ଆମେ ଯାଉଛୁଁ ଯେନ୍ ରାସ୍ତାରେ, ଇଟା ସମଲେଇ ନଗର। ଆଉ ସମଲେଇ ନଗରରେ ଖାଲି ସମ୍ବଲପୁରୀ ପାଇବେନ ଶାଢ଼ୀ। ଦେଖୁନ୍, ସମ୍ବଲପୁରୀ ଶାଢ଼ୀ, ଡ୍ରେସ୍ ପୁରା କେତେ ସୁନ୍ଦର ସୁନ୍ଦରଟା। ଆଉ ଆମେ ଫିର୍ ବି ଆଉ ଥରେ ଯିମୁ ମାର୍କେଟିଂ କରବାର୍ ଲାଗି, ନୂଆଖାଇ ପାଖ୍ ପାଖ୍ ଯିମୁ। ତ ଦେଖୁନ୍, ଇଟା ସେ ଆଡ଼ୁ କରି ଆମେ ଆଏସୁଁ ବେଲେ କିନି ହେରା ମୁଇଁ ଭିଡ଼ିଓ ଟିକେ ଟିକେ କରିଥିନି। ସମ୍ବଲପୁରୀ ଶାଢ଼ୀର ଡ୍ରେସ୍ ମାନେ ବହୁତ ସୁନ୍ଦର ସୁନ୍ଦରଟା ମାନେ ଅଛେ। ଆଉ ଇଟା ଦେଖୁନ୍, ଆମେ ପଲେଇ ଆସ୍ନୁ ଗୁଟେ ହୋଟେଲକେ। ଆଉ ସେ ହୋଟେଲ ନ କିନି ଖେଇ ଖୁଆ କରି, ଇଟା ଦେଖୁନ୍, ଆମେ ଖେଇ ଖୁଆ କରି ଆମେ ଫିର୍ ଆମର୍ ନିନିର୍ ହଷ୍ଟେଲକେ ଯିମୁ। ଦେଖୁନ୍, ଦାଏଲ୍, ପାପଡ଼, ତାର୍ ପରେ କିନି ଚନା ମସଲା, ଇଟା ମାନେ ସବୁ ଥିଲା। ଆଉ ଇଟା ଫିର୍ ଆମେ ଆମର୍ ନିନିକେ ଛାଡ଼ି କରି ଫିର୍ ପଲେଇ ଆସ୍ନୁ ଦେଖୁନ୍। ଆଉ ବାଟେ ଇଟା ମୁଇଁ କିନି ଭିଡ଼ିଓ ଟିକେ କରିଛେଁ। ଆଉ ଇନ କିନି ସେ ଜଲବୁଡ଼ିର କିନି ଯେନ୍ ଗାଁ ମାନେ ବୁଡ଼ି ଯାଇଛେ, ଇନ ଇଟା ଜାଗା ଦେଇଛନ୍, ଇନ ସେମାନେ ରହୁଛନ୍, ସେ ଡୁଙ୍ଗରିପାଲି କେଁ କେଁ ଗାଁ ମାନେ। ଆଉ ଇଟା ଟିକେ ନ ମୁଇଁ ଭିଡ଼ିଓ କରିଥିନି ଦେଖୁନ୍, ହେ ଧୁବ୍ ଧୁବ୍ ଦିଶୁଛେ ଯେ ହେନ ସେମାନେ ରହୁଛନ୍। ବହୁତ କେତେଟା ଗାଁ ଲୋକ୍ ରହୁଛନ୍ ଏଠାନେ।